Hello guys, welcome to my mini vlog. ଆଜି ପୁରା ସକାଲୁ ମୁଇଁ ଇଟା ଦୁଇ ଚୁଟି କରି ହେଇକିନା ବାହାରିଛେଁ। ଛାଏଁ ଦେଖି ଦେଖିକିନା ଥାଲେକେ ଭାତ୍ ଧରିକିନା ଆନି ଦେଇଛେଁ। କିଏ ଖାଇବା ଯେ ମୁଇଁ ବି ନାଇଁ ଜାନେ, ମୋର୍ ପାଖକେ କିଏ ଆଏବାର୍ ବି ନାଇଁ, ମତେ ଦେବି ନାଇଁ ବଲା, ଇଟା ବସିଛେଁ ମୁଇଁ। ଭାତ୍ ତ ମୁଇଁ ଆନି ଦେଇଛେଁ ଅଲଗା ଲୋକେ ବଲ ତ, ହେଲେ ଇ ଭାତ୍‌କେ ଦେଖିକିନା ମତେ ଖା ଖା ଏନ୍ତା ଲାଗୁଛେ। କାଁ ଯେ ବଲେ ଇନେ ମୋର୍ ଫେଭରେଟ୍ ଆଲୁ ମିଶିଛେ, ହେଥିର୍ ଲାଗି ମୁଇଁ ଖାଇସି କେନ୍ତା, ଖାଇସି କେନ୍ତା ବୋଲୁଛେଁ। ଲାଷ୍ଟକେ ରଟକି ଏକା ଦେନି ମୁଇଁ, ଯେ ଖାଉ କି ନାଇଁ ଖାଉ, ମୁଇଁ ଏକା ରଟକିମି ନେ ବଇନି ଆରୁ ଯା। ଭାତ୍ ତ ମଜା ଲାଗୁଥିଲା। ମୁଇଁ ଭାତ୍ ଭାଜଲା ବେଲେ ଏକା ମୁଇଁ କେନ୍ତା ଲାଗି ଯାଉଥିଲା ମତେ, କେତେବେଲେ ଖାଇମି ଭାଜିକିନା ବୋଲୁଥିନି। ମୋର୍ ଖାଇବାଟା ଦେଖିକିନା ଆର୍ ଦୁଇଟା ମତେ ଭାତ୍ ମାଗଲେ ଆର୍ ହେ ନାଇଁ ଦେଲାକେ ଭାଗଲେ ଫୁଲେଇ ହେଇକିନା। ଆହା, ଗୁଲଗୁଲା ରେ ବଇନି। ଆର୍ ମୁଇଁ ରଟକିକିନା ଲାଷ୍ଟକେ ଇ ଲୋକେ ବି ଦେଇଦେନି ଯେ ଇ ଲୋକ୍ ଅଲଗାଟା ରଟକୁଛନ୍, ଧାନ୍ ରଟକୁଛନ୍ ଇ ଲୋକ୍। ଆଉ ଦେଖ କେତେ ବଡ଼ ବଡ଼ ହେଇଗଲେନ, ଇ ମାନେ ବହୁତ ଛୋଟ୍ ଛୋଟ୍ ଥିଲେ ଆମ ଘରକେ। ଇ ମାନକେ ଇ କୋକୋ ଗୁଟେ ଖୁବ୍ ଡିଷ୍ଟର୍ବ କରସି। ଫେର୍ ମୁଇଁ ଜାମ୍ ଗଛକେ ଗନି ଆର୍ ଜାମ୍ ଜମି ଗୁଟେ ପାଇମି କେଁ ବଇନି ଯେ ନାଇଁ ମିଲଲା, ଗୁଟେ ବି ନାଇଁ ନ, ସୁତି ସୁତା ଗୁଟେ ବି ନାଇଁ ନ। ଲାଷ୍ଟକେ ମୋର୍ ମନ୍ ବୁଝାନି ଆର୍ ବେନି ସୁତରେ ହି ଭାଗି। ଇ ମାନେ ଗୁଟେ ବେଲାକେ ଆଜି ଖାଇ ଯାଇଥିଲେ ଯେ ନାଇଁ ଜନେ, ନାଇଁ ଜନେ, ନାଇଁ ଜନେ ବୋଲି କେତେ କହି ଦେଖନି, ଲାଷ୍ଟକେ ନର୍ଧେ ବି ନି ଦେଖନି ବୋ, ନାଇଁ ଏଖା ମାନି ମୁଇଁ ଯିମି ଏଖା ଯିମି, ତୁଇ ଯେତେ ଥେବାଲେ ମୁଇଁ ପଲାମି ଏଖା ବୋଇଲେ। ମୁଇଁ ବାଲିପଡ଼ା ନାଇଁ ଗଲେ ଆମର୍ ଦୁକାନ କେତେ ଖରାପ ଭାବବା ତୁଇ ଜାନିଛୁ କେଁ ବୋଇଲେ ଆର୍ ମତେ କହିଲେ। ମୁଡ଼େ ଯେ ଖାପି ହେଇଦେଲେ ହେଲମେଟକେ ଆର୍ ମତେ କହିଲେ, ତୋର୍ ଲାଗି ତ ମୋର୍ ମୁଡ୍ ଦୁଖଲା ଗା ବୋଇଲେ ଆରୁ ନିନ୍ଦା ଦେଲେ। ଯ ହୋ, ହେନ୍ତା ହେଲେ ବଇନି ଆର୍ ଇଟା ମୁଇଁ ଆଇନି ଦୁଆରକେ ଆରୁ ଦୁଆରେ ଖଟ୍ ଗୁଟେ ପାରିକିନା ଖୁଲା ଆସମାନ୍‌ନେ ଆରାମ ସେ ଶୋଇନି କୁଟକୁଟା କରି।